ଆର୍ ଏନ୍ତା ଅଛେ ଦେଖୁଛନ୍ ସେଟଅପ୍, ଇ ପାଲେ ପାଉଁଜ୍ ମାନେ ଅଛେ। ଆଉ କେନ୍ତା ପାଖୁ କେନ୍ତା ଦିଶୁଛେ ଦେଖୁନ୍ ଗାଇସ୍, ପାଖୁ ବହୁତ ବଢ଼ିଆ ଦିଶୁଛେ ଇ ଦୃଶ୍ୟଟା ଦେଖବାର୍ ଲାଗି। ଆର୍ ବହୁତ ହି ଜବରଦସ୍ତ ଅଛେ, ଦେଖିପାରୁଥିବେ, ବହୁତ ହି ବଢ଼ିଆ ସଜା ହେଇଛେ। ଏ ଜାଗାନୁ ଭିତରେ ଦେଖିପାରୁଥିବେ ଦରି ଦୁରା ସବୁ ଲଗା ହଉଛେ। ଇ ସାଇଡ୍ ଆଡ଼େ ବି କଟ୍ ପିସ୍ ମାନେ ସବୁ ପଡ଼ିଛେ, ଇଟା ମାନେ ବି କରାହେବା। କାଏଲ୍ ତକ୍ ଇଟା ଖତମ୍ ହେଇଯିବା ଲେଖେ ଲାଗୁଛେ କାମ୍ ଧାମଟା। ସବୁ ସେଟଅପ୍ ମାନେ ରେଡି ହେଇଗଲାନ, ପୁରା ରେଡି କରି ରଖିଛନ୍, ଖାଲି ଫିଟ୍ କରବାର୍ ଲାଗି ଅଛେ। ଜୁହାର, ଜୟ ମା ସମଲେଇ। ମୁଇଁ ସୁରଜ ପୂଜାରୀ ଆପଣମାନଙ୍କୁ ସ୍ୱାଗତ କରୁଛେଁ ସମ୍ବଲପୁରିଆ କାହ୍ନା ୟୁଟ୍ୟୁବ୍ ଚ୍ୟାନେଲ୍କେ। ସାଙ୍ଗମାନେ ଜାଣିଥିବେ, ଆମର ବରଗଡ଼ ବିଶ୍ୱପ୍ରସିଦ୍ଧ ଧନୁଯାତ୍ରା କାଲ୍କେ ମୂଲ ହେବା ଲାଗି ଯାଉଛେ, 24 ଡିସେମ୍ବର। ଆଏଜ୍ ହଉଛେ 23 ଡିସେମ୍ବର 2025। ହେଥିର୍ ଲାଗି ପ୍ରିପାରେସନ୍ କେନ୍ତା ଚାଲିଛେ ଯେ ଆସୁନ୍ ଇ ଭିଡ଼ିଓ ମାଧ୍ୟମରେ ଆମେମାନେ ଦେଖବାର୍କେ ପାଏମା। ଇ ଭିଡ଼ିଓ ମାଧ୍ୟମରେ ମୁଇଁ ନିଶାମଣି ପଡ଼ିଆରେ ଯେନ୍ ରଙ୍ଗମହଲ ହେସି, କେନ୍ତା ହିସାବେ ବନା ହଉଛେ ଯେ ସେଟା ଆପଣମାନଙ୍କୁ ଦେଖାବାର୍ ଲାଗି ଚେଷ୍ଟା କରମି। ତ ଭିଡ଼ିଓରେ ଯୁଡ଼ି ରହେବେ ଆଉ ଏନ୍ତା କଣ୍ଟେଣ୍ଟ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକି ରଖିଦେଇଥିବେ। ତ ଏତ୍କା ଇ ଟାଇମ୍ ୱେଷ୍ଟ ନାଇଁ କରି ଚାଲୁନ୍ ଦେଖମା। ଏଟା ଯେନ୍ ଦେଖିପାରୁଛନ୍, ଇଟା ହଉଛେ ଆମର୍ ବରଗଡ଼ର ଗାନ୍ଧୀ ପାର୍କ ରୋଡ। ଦେଖିପାରୁଥିବେ, ଟିକେ ଅକଲିଆ ଲାଗୁଥିବା, କେନ୍ଥିର୍ ଲାଗି ବେଲେ ଇନୁ ଯଦି ଜବରଦଖଲ ଉଚ୍ଛେଦ ମାନେ ହେଇଛେ ଦେଖିପାରୁଛନ୍। ଆଉ ହେନୁ ହଉଛେ ନିଶାମଣି ପଡ଼ିଆ, ଇଆଡ଼କେ କେତେ ରାସ୍ତାଟା ଏକ୍ସଟେଣ୍ଡ ହେଇଛେ, ଦେଖୁନ୍ ଏତ୍କି ତ ଏକ୍ସଟେଣ୍ଡ ହେଇକରି ଆସିଛେ, ହେଥିର୍ ଲାଗି ବହୁତ ଚଉଡ଼ା ଦେଖାଯାଉଛେ ଏଇ ଜାଗାନୁ। ଆର୍ ପଡ଼ିଆକେ ଯିବାର୍ ଲାଗି ଦେଖିପାରୁଥିବେ, ଇନୁ ଗୁଟେ ଗେଟ୍ ଅଛେ, ହେନୁ ଗୁଟେ ଗେଟ୍ ଅଛେ, ସେନୁ ଗୁଟେ ଗେଟ୍ ଅଛେ, ଆଉ ସାମ୍ନାନୁ ଗୁଟେ ଗେଟ୍ ଅଛେ। ସାମ୍ନା ଆଡ଼ୁ ଯିମା, କିନ୍ତୁ ଇ ଏରିଆ ଟିକେ ଦେଖେଇ ଦଉଛେ କେନ୍ତା ଅଛେ ଯେ। ଦେଖିପାରୁଥିବେ, ବାଉଣ୍ଡ୍ରିଟା ଇ ସୁତ୍ରେ ଥିଲା, ଇ ଯେନ୍ ୱାଲ୍ ଅଛେ ସେଇ ସୁତ୍ରେ ଥିଲା, ଇଟାକେ ଭିତରକେ ନିଆ ହେଇଛେ। ଆଉର୍ ଇହାଚିନି ଫେନ୍ସ ମାନେ ଇନୁ ଜାଗାରେ ଦିଆ ହେଇଛେ। ଦେଖୁନ୍ କେତେ ଚଉଡ଼ା ଦିଶୁଛେ ଏଇ ଜାଗାଟା। ଇହାଚିନି ଏଟା ପୁରା ଖାଲି ଅଛେ, ନାଲି ନୁଲା ବି କାର୍ଯ୍ୟକ୍ରମ ଆରମ୍ଭ ହେବା। ଆର୍ ଇଥର ନୂଆ କଂସ ରୂପେ ଦେଖୁଛନ୍ ସୁଶୀଲ କୁମାର ମେହେର ଆଜ୍ଞା ନିୟୋଜିତ ହେଇଛନ୍, ହେଥିର୍ ଲାଗି ଇ ଜାଗାନୁ ତାଙ୍କର୍ ୱାଲ୍ ପେଣ୍ଟିଂ ଗୁଟେ କଟା ହେଇଛେ। ଆଉ ସାଇଡ୍ ଆଡ଼େ ସବୁ ୱାଲ୍ ପେଣ୍ଟିଂ ଗୁଡ଼ାକ କଟା ହଉଛେ, ସେଟା ଗୁଟେ ଅଲଗା ଭିଡ଼ିଓ ମାଧ୍ୟମରେ ମୁଇଁ ଦେଖାବାର୍ ଲାଗି ଆପଣମାନଙ୍କୁ ଚେଷ୍ଟା କରମି। ତ ଇନୁ ଦେଖୁନ୍, ଇହାଚିନି ନିଶାମଣି ଫିଲ୍ଡକେ ଯିମା, ସେ ସାମ୍ନା ଗେଟ୍ ବାଟୁ, ଆର୍ ଆପଣମାନଙ୍କୁ ଦେଖଉଛେଁ କେନ୍ତା କେନ୍ତା ଅଛେ ଯେ। ଆର୍ ଏନ୍ ଦେଖିପାରୁଛନ୍, ଇଟା କାଲୀ ମନ୍ଦିର ବାଟୁ ଇନକେ ଆସବେ ବେଲେ, ଆର୍ ଇଆଡ଼ୁ ଆପଣ ଏଟା ମିନି ଷ୍ଟାଡିୟମ ରୋଡ ଦେଖିପାରୁଛନ୍, SP office ଛକ ବାଟୁ ଇନକେ ଆସବେ ବେଲେ, ଆଉ ଇନୁ ଅଛେ ନିଶାମଣି ହାଇସ୍କୁଲ, ଆଉ ନିଶାମଣି ହାଇସ୍କୁଲ ପଡ଼ିଆନୁ ହେବା କେ ଯାଉଛେ ରଙ୍ଗମହଲ, ଯେନ୍ଟା କି ଲାଷ୍ଟ 2ରୁ 3 ଦିନ ଲାଗି ବନି ଯାଏସି ରାଜ ଦରବାର। ହେଥିର୍ ଲାଗି ଦେଖିପାରୁଥିବେ, ଇ ଜାଗାନୁ ସାଜ୍ ସଜ୍ ଷ୍ଟାର୍ଟ ହେଇଗଲାନ। କାଏଲକା ଯେହେତୁ ଧନୁଯାତ୍ରା, ବଢ଼େ ବଢ଼େ ଦେଖୁଛନ୍, ଇନୁ ଦିଆ ହେଇଛେ, ଇନୁ ଆକ୍ଚୁଆଲି ଛାଉନି ଦିଆଯିବା, ସେଟା ହେଲେ ଆପଣମାନଙ୍କୁ ଦେଖାମି। ଇନୁ ଦେଖିପାରୁଥିବେ ନିଶାମଣି, ଇଟା ହଉଛେ ନିଶାମଣି ପଡ଼ିଆ। ଦେଖୁନ୍, ଆର୍ କେନ୍ତା କରି ସାଜ୍ ସଜ୍ ଚାଲିଛେ ଯେ ମୂଲରୁ ଦେଖତେ ଯିମା, ଚାଲୁନ୍। ଦେଖିପାରୁଥିବେ, ଇଥର ଇହାଚିନି ଇଟା ବ୍ଲାକ୍ କଲର୍ର ସ୍କ୍ରିନ୍ ବାଗି ଦିଆ ହେଇଛେ। ଇଟା ଷ୍ଟାର୍ଟ ହଉଛେ, ଇଟା ହଉଛେ ନିଶାମଣି ସ୍କୁଲ। ଆର୍ ଚାରିଆଡ଼େ ବହୁତ ହି ବଢ଼ିଆ ସାଜ୍ ସଜ୍ ଷ୍ଟାର୍ଟ ହେଇଗଲା। ଦେଖିପାରୁଥିବେ, ଇନୁ ଗାଡ଼ି ଆନିକରି ସବୁ ସମାନ କରାହେଇଛେ, ଯେତେ ଖାଲଡି ଥିଲା ଆଉ ଜଗଡ଼ା ଗଜରା ଯେତେ ଥିଲା ସବୁ ଫିକା ହେଇଛେ। ଆଉ ବଡ଼ ବଡ଼ ଗାଡ଼ି ମାନେ ଲାଗିଛେ। ଆର ଥର ତ ଇ ଜାଗାନୁ ପାଖକେ ଯାଇକରି ଆପଣମାନଙ୍କୁ ଦେଖଉଛେଁ, ଇ ଜାଗାନୁ ଫାଉଣ୍ଟେନ୍ ବନିଥିଲା ଆଉ ଏଇଟା ପରମାନେଣ୍ଟ ବନେଇ ଦେଇଥିଲେ। କାଲି ବୋଧେ ଫାଉଣ୍ଟେନ୍ ବି ରେଡି ହେଇଯିବା। ଦେଖୁନ୍, ଇନ ଫାଉଣ୍ଟେନ୍ ଅଛେ ଆଉର୍ ବହୁତ ଲୋକ୍ ବାକ୍ ବି ଇ ଜାଗାକେ ଦେଖି ଆସିଛନ୍, ଆମର୍ ରଙ୍ଗମହଲ କେନ୍ତା ସାଜ୍ ସଜ୍ ହେବା ଯେ, ହେଥିର୍ ଲାଗି। ଇନୁ ଦେଖିପାରୁଛନ୍, ବହୁତ ହି ବଢ଼ିଆ ଡେକୋରେସନ୍ ମାନେ କରାଯିବା, ହେଥିର୍ ଲାଗି ଢାଞ୍ଚା ମାନେ ରେଡି କରାହେଇଛେ। ଏଇଟା ହେଲେ ଆପଣମାନଙ୍କୁ ଦେଖାମି। ଆଉ ଇନୁ ବି ଦେଖୁନ୍, ଏନ୍ତା ଡିଜାଇନ୍ ମାନେ କରାହେଇଛେ, ଚାରିଆଡ଼େ ବହୁତ ବଢ଼ିଆ ଡିଜାଇନ୍ ମାନେ କରାହେଇଛେ। ଆଉ ଏଇଟା ସକାଲର୍ 9ରୁ 9:30 ବଜେର ଦୃଶ୍ୟ ଏଇଟା ଦେଖୁଛନ୍ ଆପଣମାନେ। ଇନୁ ବି ଦେଖୁନ୍, ନର୍ତ୍ତକୀ ମାନଙ୍କର ଯେନ୍ ସୋଲ୍ରେ ଡିଜାଇନ୍ ମାନେ କରାହେଇଛେ, ସେଟା ବି ଲଗା ହେଇଛେ। ତାପରେ ଆମର୍ ହୁଇଲ୍ ବାଗି ଲଗା ହେଇଛେ ଡିଜାଇନ୍, ଆଉର୍ ବହୁତ ହି ବଢ଼ିଆ ବର୍ଡର ଦେଇକରି ଡିଜାଇନ୍ ମାନେ କରାହେଇଛେ। ଇ ଜାଗାନୁ ବୋଧେ ପୁଲିସ ମାନଙ୍କର ହେଲ୍ପଲାଇନ୍ ଯେନ୍ କରସନ୍, ହେଇଟା ରହେବା ଲେଖା ଲାଗୁଛେ। ତମ୍ବୁ ତୁମ୍ବା ଗଡ଼ା ହେଇକରି ରହେବା, ଇନୁ କଣ୍ଟ୍ରୋଲ ରୁମ୍ ଟାଇପ୍ର ରହେବା ଲେଖା ଲାଗୁଛେ। ଆର୍ ଇ ଜାଗାନୁ ବି ଦେଖୁନ୍, ସବୁଆଡ଼େ ବ୍ଲାକ୍ ସ୍କ୍ରିନ୍ ମାନେ ଦିଆ ହେଇଛେ, ଆର୍ ଉପରେ ଲାଇଟ୍ ମାନେ ବି ସବୁଆଡ଼େ ଲଗା ହେଇଛେ। ଦେଖୁନ୍, ବହୁତ ହି ବଢ଼ିଆ ଡିଜାଇନ୍ ମାନେ ଇନୁ କରାଯାଉଛେ। ଇନୁ ବି ସେମ୍ ଅଛେ। ଯେତେବେଲେ କାଲି ପୁରା କମ୍ପ୍ଲିଟ୍ ହେଇଯିବା ବି ଆପଣମାନଙ୍କୁ ଦେଖାମି। ତ ଏନ୍ତା କହିଥିଲି, ଦେଖୁନ୍, ବହୁତଟେ ଦର୍ଶକ ମାନେ ଏନକେ ଆସିକରି, କେନ୍ତା ହିସାବେ ପ୍ରିପାରେସନ୍ ହଉଛି ଯେ ଇ ଜାଗାନୁ ସେ ଦେଖୁଛନ୍। ଦେଖିପାରୁଥିବେ, ବଡ଼ ବଡ଼ ସେଟଅପ୍ ମାନେ ଯେନ୍ ସାଉଣ୍ଡର ଲାଗ୍ବା, ସେଥିର୍ ଗାଡ଼ି ମାନେ ଦେଖୁନ୍ କେ ଯେନ୍ ସାଉଣ୍ଡ ସେଟଅପ୍ ମାନେ ହେନ ଆଗଡ଼େ ଲଗଉଛନ୍। ଟ୍ରକ୍ ମାନକୁ ସବୁ ସାମାନ ମାନେ ଆସୁଛେ। ତିରପାଲ ଯେନ୍ ଦେଖୁଛନ୍, ତିରପାଲରେ ଦେଖୁନ୍ ଚୌକି ମାନେ ଢପା ହେଇକି ରଖା ହେଇଛେ। ଆର୍ ଏନ୍ତା ଫେନ୍ସ ମାନେ ଦିଆ ହେଇଛେ ଇ ଜାଗାନୁ ସବୁଆଡ଼େ। ଆଉ ଇଆଡ଼େ ବହୁତ ଜୋରସୋରରେ କାମ ମାନେ ଚାଲିଛେ। ଦେଖୁନ୍, ଗାଡ଼ି ମାନକୁ ସବୁ ସାମାନ ମାନେ ଆସିଛେ। ଆର୍ ଇନୁ ଦେଖିପାରୁଥିବେ, ଏଇଟା VIP section କରାହେଇଛେ। ଇନୁ ଆଉ ଏଟା ସାଉଣ୍ଡ ବକ୍ସ ଦେଖାଯିବା। ଆର୍ ଇ ଜାଗାନ ଦେଖୁଛନ୍, ଗ୍ରୀନ୍ ମ୍ୟାଟ୍ ଦିଆ ହେଇଛେ। ଆର୍ ଚୌକି ମାନେ ଡପା ଯେନ୍ କହେଲି, ସବୁ ଇନ ସିଷ୍ଟମଟା ସରି ବସଲାନ। ଏ ଜାଗା ଟିକେ ଦେଖୁନ୍, ବହୁତ ଜୋରସୋରରେ ଇ ଜାଗାନୁ କାମ ଚାଲିଛେ। ଏନୁ ବି ବକ୍ସ ମାନେ ଦେଖୁନ୍ ଉତରା ହଉଛେ। ଏନୁ ଫେନ୍ସ ଦିଆ ହେଇକରି ବାଡ଼ା ମାନେ ନୁହେଁ ଦିଆ ହୁଏ। ଦିନ ରାତ ଏକ କରି କରି ଇନୁ ସବୁ କାମ ମାନେ ଚାଲିଛେ। ଦେଖୁନ୍, ଏ ସବୁ ବକ୍ସ ମାନେ, ସବୁ ଲାଇଟ୍ ଫାଇଟ୍ ସବୁ ଅଛେ। ଆଉ ଇନୁ ଦେଖୁନ୍, କାଠ କୁଟି ସବୁ ପଟା ମାନେ ରଖା ହେଇଛେ। ଆର୍ ବହୁତ ବଢ଼ିଆ କରା ହଉଛେ। ଲାଇଟ୍ ମାନେ ବି ଲାଗଲାନ ଉପରେ, ଇନୁ ଷ୍ଟେଜ୍ ବାଗି ଅଛେ। ଆର୍ ଇଟା ରଙ୍ଗମହଲ ପାଖକେ ଆମେ ଆସି ହେଲାନ। ଦେଖିପାରୁଥିବେ ଏଇ ଜାଗାନୁ କାଁ ଚାଲିଛେ ଯେ ରଙ୍ଗ ବିରଙ୍ଗୀ ତାର ମାନେ ଆମର ସଜା ହେଇଛେ ସବୁ, ଆର୍ ବହୁତ ବଢ଼ିଆ ଦିଶୁଛେ। ଏଇଟା ଇଆଡ଼ୁ ପାଉଁଜ ଅଛେ, ଆର୍ ସେ ଫାଲେ ବି ପାଉଁଜ ଅଛେ। ଉପରର କାରବାର ଏଇଟା ଚାଲିଛେ, ରୁଫଟପର ଡିଜାଇନ ମାନେ। ଆଉ ଯେନ୍ ଗମ୍ବୁଜ ବାଗି ଇନୁ ଅଛେ ଦେଖୁନ୍। ଏଇ ଜାଗାନୁ ସବୁଆଡ଼େ ଗମ୍ବୁଜ ବାଗି ଯେନ୍ ଅଛେ, ହେ ଉପରେ ଲଗା ହଉଛେ। ଏଇ ଜାଗାନୁ ଦେଖିପାରୁଥିବେ, ଇନୁ ଫିଟିଂ ଫୁଟାଂ ଚାଲିଛେ ସବୁ। ଆର୍ ବହୁତ ହି ବଢ଼ିଆ ଅଛେ। ଇ ଫାଲୁ ବି ଗୁଟେ ଏନ୍ତା ପାଉଁଜ ବାଗି କରାହେଇଛେ। ସବୁଆଡ଼େ ଏନ୍ତା ଜୋରସୋରରେ କାମ ଚାଲିଛେ। କାଲକା ଯେହେତୁ ଆମର ବରଗଡ଼ ବିଶ୍ୱ ପ୍ରସିଦ୍ଧ ଧନୁଯାତ୍ରା ଷ୍ଟାର୍ଟ ହେବାର୍ ଲାଗି ଯାଉଛେ, ବୋଇଲେ ସବୁ କାମ ମାନେ କରୁଛେ। ଚେନ୍ ସାହାଯ୍ୟରେ ଏଇଟା ଉପରକେ ଯିବା ଏ ଲାଇଟ୍ ମାନେ। ଆର୍ ଏବେ ଦେଖୁଛନ୍, ଇନୁ ସୋଲ୍ ମାନେ ଅଛେ ଆଉ ସବୁ ଇଲେକ୍ଟ୍ରିସିଟି ତାର ମାନେ ଇନୁ ଦିଆ ହଉଛେ, କନେକ୍ସନ୍ ମାନେ। ଆର୍ ଏନ୍ତା ଅଛେ ଦେଖୁଛନ୍ ସେଟଅପ୍, ଇ ଫାଲୁ ପାଉଁଜ ମାନେ ଅଛେ। ଆଉ କେନ୍ତା ପାଖୁ କେନ୍ତା ଦିଶୁଛେ ଦେଖୁନ୍ ଗାଇସ୍, ପାଖୁ ବହୁତ ବଢ଼ିଆ ଦିଶୁଛେ ଏ ଦୃଶ୍ୟଟା ଦେଖବାର୍ ଲାଗି। ଆର୍ ବହୁତ ହି ଜବରଦସ୍ତ ଅଛେ, ଦେଖିପାରୁଥିବେ, ବହୁତ ହି ବଢ଼ିଆ ସଜା ହେଇଛେ। ଏ ଜାଗାନୁ ଭିତରେ ଦେଖିପାରୁଥିବେ, ଦରି ଦୁରା ସବୁ ଲଗା ହଉଛେ। ଏଇ ସାଇଡ୍ ଆଡ଼େ ବି କଟ୍ ପିସ୍ ମାନେ ସବୁ ପଡ଼ିଛେ, ଇଟା ମାନେ ବି କରାହେବା। କାଲ୍ ତକ୍ ଇଟା ଖତମ୍ ହେଇଯିବା ଲେଖେ ଲାଗୁଛେ କାମ ଧାମଟା। ଦେଖୁନ୍, ଇନୁ ବି ବଢ଼ିଆ ବଢ଼ିଆ ଡିଜାଇନ ମାନେ କରାହେଇଛେ, ହୁଇଲର କଟଅପ୍ ଅଛେ, ତାପରେ ଏ ସବୁ ଜିନିଷ୍ ଦେଖୁଛନ୍, ଟ୍ରିର ଇଟା ଗୁଟେ ସେଟଅପ୍ଟେ ଅଛେ। ହେନ୍ତା ହିସାବେ ସବୁ ସୋଲ୍ ସୁଲା ମାନେ ଦେଖୁଛନ୍, ଇ ଜାଗାନୁ ସବୁ କରାହଉଛେ। ଆର୍ ଇ ଜାଗାନୁ ବି ଦେଖିପାରୁଥିବେ କେନ୍ତା ହିସାବେ ଜୋରସୋରରେ କାମ ଚାଲିଛେ ଯେ ସବୁଆଡ଼େ ତ ବ୍ଲାକ୍ ସ୍କ୍ରିନ୍ ଦିଆହେଇଛେ, ବ୍ଲାକ୍ ସ୍କ୍ରିନ୍ ଆଗରେ ହିଁ ଡିଜାଇନ ହବା। ଆର୍ ଜାଗା ଜାଗାନୁ ଏନା କହିଥିଲି ଆପଣଙ୍କୁ, ଦେଖିପାରୁଥିବେ ଏଇ ଜାଗାନୁ ଲାଇଟ୍ର ଗୋଟେ ସିଷ୍ଟମ୍ କରାହଉଛେ, ଯେନ୍ତା ଦର୍ଶକ ବନ୍ଧୁମାନେ ଦେଖିପାରବେ ଭଲସେ। ଇଫାଲେ ଗୁଟେ ଅଛେ, ସେନୁ ଗୁଟେ ଅଛେ, ହେନୁ ଗୁଟେ ଅଛେ, ଏନ୍ତା କରି ଜାଗା ଜାଗାନୁ ଲାଇଟ୍ ମାନେ ଅଛେ। ଇଟା ଯେତେବେଲେ ହେବା, ମୁଇଁ ଆପଣମାନଙ୍କୁ ପୁରା ଦେଖାବାର୍ ଲାଗି ଚେଷ୍ଟା କରମି। କାଲି ଯେତେବେଲେ କମ୍ପ୍ଲିଟ୍ ହେଇଯିବା, ସବୁ ସେଟଅପ୍ ମାନେ ରେଡ଼ି ହେଇଗଲାନ, ପୁରା ରେଡ଼ି କରି ରଖିଛନ୍, ଖାଲି ଫିଟ୍ କରବାର୍ ଲାଗି ଅଛେ। ମିଡ଼ିଆ ଭାଇମାନେ ବି ହେନ ତାଙ୍କର୍ ଚ୍ୟାନେଲ୍ ମାଧ୍ୟମରେ ସବୁ ଆପଣମାନଙ୍କୁ ଅପଡ଼େଟ୍ ଦଉଛନ୍। ଦେଖିପାରୁଥିବେ, ସବୁ ଜାଗା ହେନ୍ତା ଅଛେ। ଆର୍ ହେ ଜାଗାନୁ ଯେନ୍ତା ସେଟଅପ୍ଟେ ଅଛେ ଦେଖେଇଥିଲି, ଇ ଜାଗାନୁ ବି ହେନ୍ତା ସେଟଅପ୍ଟେ କରାହଉଛେ। ଏ ସବୁ ସରଲେ ଆପଣମାନଙ୍କୁ ଦେଖାମି କେନ୍ତା କେନ୍ତା ହିସାବେ ଇ ଜାଗାନୁ ପ୍ରିପାରେସନ୍ ହଉଛେ ଯେ ଏଇଟା ଦେଖିପାରିଲେ ଆପଣମାନେ। କାଲ୍କା ହଉଛେ ଧନୁଯାତ୍ରା, ଆର୍ ହେଥିର୍ ଲାଗି ରଙ୍ଗମହଲ ଯେନ୍ଟା କି 2 ନମ୍ବର ଦିନ ଧନୁଯାତ୍ରାରେ ଉଦ୍ଘାଟନ କରାହେସି, ହେଥିର୍ ଜୋରସୋରରେ ପ୍ରିପାରେସନ୍ ଚାଲିଛେ, ଯାହା ଆପଣମାନେ ଦେଖିପାରିଲେ ପଛଆଡ଼େ ଆମର ରଙ୍ଗମହଲ ଦେଖୁଥିବେ। ଆଉ ଏଇଟା ଗୋଟେ ଛୋଟିଆ ଅପଡ଼େଟ୍ଟେ ଥିଲା ଧନୁଯାତ୍ରାର। ଏନ୍ତା ଅପଡ଼େଟ୍ ପାଇବାର୍ ଲାଗି ମୋର୍ ଚ୍ୟାନେଲ୍ ସମ୍ବଲପୁରିଆ କାହ୍ନାକେ ସବସ୍କ୍ରାଇବ୍ କରି ରଖିଦେଇଥିବେ, ଆପଣମାନଙ୍କୁ ଟିକି ନିକି ଖବର ଦେମି। ଏଇଟା ତ ରଙ୍ଗମହଲ ଦେଖିଲେ, ମୀନା ବଜାର ଦେଖାମି, ତାରପରେ କେନ୍ତା ପ୍ରିପାରେସନ୍ ଚାଲିଛେ ଯେ, ଆର୍ କେନ୍ତା କେନ୍ତା ହଉଛେ ସେ ଜାଗାନୁ, ତାରପରେ ରାଜଦରବାର ଯିମା, ହେବା ବେଲେ ଗୋପପୁର ବି ଯିମା, ସବୁ ଅପଡ଼େଟ୍ ଆପଣମାନେ ଏଇ ଚ୍ୟାନେଲ୍ ମାଧ୍ୟମରେ ପାଇପାରବେ, ଧନୁଯାତ୍ରାର ଟିକି ନିକି ଅପଡ଼େଟ୍। ଆର୍ ଫେସବୁକ୍ ପେଜ୍ ସରୋଜ ପୂଜାରୀକେ ବି ଫଲୋ କରିକରି ରଖିଥିବେ। ଏନ୍ତା ବହୁତଟେ ଭିଡ଼ିଓ ନେଇକରି ଆସୁଛେ ଆପଣମାନଙ୍କର ନିକେ ମୁଇଁ ସରୋଜ ପୂଜାରୀ। ତବ ତକ୍ ସବେ ଭଲରେ ଥାଉନ୍, ଖୁସରେ ଥାଉନ୍। ଟାଟା, bye bye, see you all guys, yo.